ଜୁହାର, ଜୟ ହିନ୍ଦ, ଜୟ କୋଶଲ, ଜୟ ମା ସମଲେଇ। Welcome back to my new vlog and I hope କି ଆପଣମାନେ ମସ୍ତ ଥିବେ, ଜବରଦସ୍ତ ଥିବେ। ତ ଚାଲୁ ଷ୍ଟାର୍ଟ କର୍ମା ଆଜିର ଭ୍ଲଗ୍। ଆଜି ହଉଛେ 25 ଏପ୍ରିଲ, ଗୁରୁବାର ଦିନ। ଏଇଟା ପପଙ୍ଗା ପର୍ବତ ଯାତ୍ରା ଦେଖି ଯିବୁ, ବୁଢ଼ା ରଜା ଯାତ୍ରା। ମୁଇଁ, କାହ୍ନା ଭାୟା ଆର୍ ଜିତୁ ଭାୟା ଆଉ ପଲେଇ ଆଇଲୁନ। ତ ଯାଉଁ ଯିମା, ଯାତ୍ରା ଦେଖମା ଆଉ ଭ୍ଲଗ୍ ମାଧ୍ୟମରେ ଆପଣମାନଙ୍କୁ ବି ଦେଖାମା। ଏଇଟା ଟିକେଟ୍ ମାଗୁଛନ୍ ଦାଦାମାନେ, ଦେଖି ପାରୁଥିବେ। ଏଇଟା କେତେ ବାଇକ୍ ଅଛି ସବୁ। ଆଉ ହେଟା ହଉଛି ଆମର ପର୍ବତ। ଆଉ ଇଟା ଯାତ୍ରାର ମେନ୍ ଗେଟ୍ ଆଡ଼କେ ଆଇଲୁନ। ଲାଇଟିଂ ସିଷ୍ଟମ୍ ତ ରାତି ଭଲ୍ ଲାଗ୍ବା ଦେଖବାର୍କେ। ଦେଖି ପାରୁଥିବେ, ଏଇଟା ପାଉଁଜିନୁ କେତେ ଭିଡ଼ ଅଛନ୍ ଚଢ଼ବାର୍ ଲାଗି ଉପରକେ। ଯାଉଛନ୍ ଇଟା ଉପରକେ। ଏଠି ପଛକେ ଲାଗୁଛି। ଟାଇମ୍ ଲାପ୍ସ କରିନି, ଟାଇମ୍ ଲାପ୍ସ ସ୍ପିଡ୍ ଯେନ୍ ହେଇଛି। ତ ଦାଦାମାନେ ଏଟା ଲୋକ୍ ସେବାରେ ଲାଗିଛନ୍, ଦେଖି ପାରୁଥିବେ। ବହୁତ ବଢ଼ିଆ ସମସ୍ତଙ୍କୁ ପାଏନ୍ ବାଣ୍ଟୁଛନ୍, ସବୁ ଅଥା ବିଧା ହେଇକରି ଆସୁଛନ୍ ବେଲେ ଇନ ଗୁଟେ ଗୁଟେ ପାଏନ୍ ପିଉଛନ୍। ବହୁତ ବହୁତ ଧନ୍ୟବାଦ ଦାଦାମାନେ। ତାରୁ ଭେଟ୍ ପଡ଼ଲେ ଆମର କିଛି ସବସ୍କ୍ରାଇବର ଭାଇମାନେ, ତାକର୍ ସାଙ୍ଗେ ଫଟୋ ଗୁଟେ ଗୁଟେ, ବହୁତ ଖୁସି ଲାଗଲା। ସବସ୍କ୍ରାଇବର ଭାଇମାନଙ୍କୁ ଦେଖିକରି ଏତ୍କି ସାରା ପ୍ୟାର ଆଉ ସପୋର୍ଟ ଦେଖିକରି। ତ ଥ୍ୟାଙ୍କସ୍, ଆଗକେ ବି ଏନ୍ତା ପ୍ୟାର ସପୋର୍ଟ ଲାଗି ରହିଥାଉ। ଭିଡ଼ ତ ବହୁତ ଅଛନ୍, ଆଉ ରାସ୍ତାଟା ବି କେନ୍ତା ଅଛି ଦେଖି ପାରୁଥିବେ, ପୁରା ପଥର ପୁଥରା ଅଛି। ଆଉ କାହ୍ନା ଭାୟା, କିଛି ଏକ୍ସପିରିଏନ୍ସ ସେୟାର ହୋ। ଏକ୍ସପିରିଏନ୍ସ ବୋଲେ ଅଥା ତ ଭଲ ଲାଗଲାନ, ବହୁତ ଭଲ ଲାଗୁଛେ। ଅଥା ଯେନ୍ତା ଲାଗୁଛେ, ଏନ୍ଜୟ ବି ହେନ୍ତା ଲାଗୁଛେ। ଆଉ କାଣା କହମା? ହେନ୍ତା। ଆଗକେ ଲାଗି ରହ। ଲୋକେସନ୍ ତ ଦେଖୁଛ, ପୁରା କାତିଲାନା ଅଛେ, ଖାତରା ଅଛେ, ଜେହର ଅଛେ। ତମେ ଇଥର ଦେଖୁଛ, ଇଥର ତମଟା ଦେଖାମା। ତ ଏଇଟା ଦେଖି ପାରୁଥିବ ଲୋକେସନ୍ କେନ୍ତା ଅଛେ, ପୁରା ଉପରୁ ଏଇଟା। ତ ଏଇଟା ପୁରା ଫଟୋ ଫଟୋ ଉଠଉଛନ୍। ଆଉ ସନଲାଇଟ୍ ଦେଖ କେନ୍ତା ଅଛେ। ଏଇଟା ପୁରା ତଲେ। ଏଟ୍ ଲାଷ୍ଟ ଫାଇନାଲି ଆମେ ପର୍ବତର ପୁରା ଲାଷ୍ଟ ସୀମାକେ ପହଞ୍ଚି ଗଲୁନ, ଯେନ୍ଠାନେ କି ଭଗବାନଙ୍କର ପୂଜା କରାହେସି। ଏଇଟା ଦେଖିପାରୁଥିବେ, ଇନ ପୂଜା କରାହେସି ଆଉ ଭଗବାନଙ୍କୁ ଫିର୍ ତଲକେ ନିଆହେସି। ଫାଇନାଲି ଭଗବାନଙ୍କର ଦର୍ଶନ କରି କରି ତ ଆଇଲୁ, ଆଉ ଇଟା ଦେଇଛନ୍ ପ୍ରସାଦ ଭଗବାନଙ୍କରଟା। ତ ଯାଉଁ ଖାଇ ଖୁଆ ନେମା, ଦେନ୍ ତଲକେ ଯିମା। ଭଞ୍ଜା ଘରେ ବି ହେଇଛନ୍, ଭଞ୍ଜା ଘରେ ସାଙ୍ଗେ ଭେଟ୍ ପଡ଼ମା। ତ ସେଥି ଯାକ ଭ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ। ହଁ, ନଡ଼ିଆ ଫଟୋ ତ ଖାଲି ଖାଲି ଖାଇବା। ଆର୍ କେତେ ଦେମି ଇହାଦେ ମୁଇଁ ସବୁ ଖାଇବି। ତ ଫାଇନାଲି ସେ ଟାଇମ୍ ଆସିଗଲା, ଯେନ୍ ଟାଇମ୍ ଲାଗି ଆମେ ଯାତ୍ରା ଦେଖି ଯାଇଥିଲୁ। ଭଞ୍ଜା ଘରେ ଭେଟ୍ ପଡ଼ବାର୍ ଲାଗି ଭେଟ୍ ପଡ଼ଲୁ, ଆଉ ଦିଲ୍ ହେଇଗଲା ଗାର୍ଡେନ୍ ଗାର୍ଡେନ୍। ଯାତ୍ରା ନ ଯେତ୍କି ବି ଭିଡ଼ ଥାଉ କି ଯେତ୍କି ବି ଦେଖବାର୍ ଜିନିଷ୍ ଥାଉ, ସେତେବେଲେ ତକ୍ ଭଲ୍ ନା ଲାଗେ, ଯେତେବେଲେ ତକ୍ କି ଆମେ ଆମର୍ ମନପସନ୍ଦର ଚେହେରାକେ ନା ଦେଖିଥାଉ। ତ ଫାଇନାଲି ଯାତ୍ରା ଦେଖା ତ ସରିଗଲାନ, ଖାଇ ପିଇ କରି ଯାଉଛୁ ଘରକେ। ତ I Hope କି ଭ୍ଲଗ୍‌ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ତ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ପହଲା ଥର ଯଦି ମୋ ଚ୍ୟାନେଲ୍ ଭିଜିଟ୍ କରୁଛନ୍ ତ ସବସ୍କ୍ରାଇବ୍ କରବାଟା ନା ଭୁଲିବେ। ବହୁତ ଜଲ୍ଦି ଭେଟ୍ ଫେର୍ ନୂଆ ଭ୍ଲଗ୍ ନେଇ, ସେତେବେଲେ ଯାକ ଜୁହାର, ଜୟ ହିନ୍ଦ, ଜୟ କୋଶଲ, ଜୟ ମା ସମଲେଇ, ବାଏ।